ଠିକ୍ ସୂତା ଗଣ୍ଠିକେ ଯେନ୍ତା ଉତରି ଦିଁ ବୋଲୁଛେଁ। ମଙ୍ଗଲ ଭବନ। ପହେଲା ତ ଆପଣ ଥରେ ଆପଣଙ୍କର ଚାଇଲ୍ଡହୁଡ୍ ମେମୋରିକେ ପଲେଇ ଯାଉନ୍। ଆଉ ମତେ ବତଉନ୍ କି ଆପଣଙ୍କର ଇଣ୍ଟରେଷ୍ଟ ବେଶୀ କେନେ ଥାଏ, ଗଣେଶ ପୂଜା ନା ତାର ଡେକୋରେସନ? ଅବଭିୟସଲି ଡେକୋରେସନ ଆଏ। କାଁ ଯେ କି ଯେତ୍କି ମଉଜ ମସ୍ତି ଆମେ ଡେକୋରେସନ କରସୁଁ, ହେତ୍କି ଆମେ ଗଣେଶ ପୂଜାରେ କରି ନାଇଁ ପାରସୁଁ। ସାର୍ ମାନଙ୍କ ସାଙ୍ଗେ ମିଶିକି ନିଜେ ସ୍କ୍ରାଚରୁ ଡେକୋରେସନ କରବା ଗୁଟେ ଅଲଗା ମଜା ଆଏ। ନର୍ମାଲ ଦିନ ମାନକୁ ଯଦି ସାର୍ କହିଦେବେ, "ବାବୁ ଯା ଟିକେ ଝାଡୁ କରିଦେ ରେ", ତ କାଣା ଦେଖବ କେତେ କଧରା କୁଧରି ଯେ। ହେଲେ ଆଜି ଆମେ ନିଜେ ପଚେଇ ଯାଉଥିସୁଁ, ସାର୍ ଧୁଇମୁ କାଁ, ବନ୍ଧାମୁ କାଁ, ଇଟା କରମୁ କାଁ, ସେଟା କରମୁ କାଁ ବୋଲି। ଆର୍ ଆମ୍ ପତର ତୁଲା କଥା କାଣା କହେମି, ମୁଇଁ ଗଛ ପଛେ ଚଢି ନେଇ ଜାନେ, ହେଲେ ଆଗ ତୁଲି ଯିମି। ସେ ଟାଇମରେ ଗୁଟେ ଅଲଗା ପ୍ରକାର ଜୋଶ ଥାଏ। ଆଉ ଏବେ ସେ ସେମ୍ ଜୋଶ ମୋର୍ ଷ୍ଟୁଡେଣ୍ଟ ମାନଙ୍କରେ ମୁଇଁ ଦେଖିକି ମତେ ମୋର୍ ପୁରୁଣା ମେମୋରି ୟାଦ ଆସି ଯାଉଛେ। ଆଉ ନିଜକେ ଖୁଶ ବି ଲାଗୁଛେ କି ଇ ଜିନିଷ ମୁଇଁ ଆଉ ଥରେ ରିକ୍ରିଏଟ୍ କରି ପାରୁଛେ ଆମର ଛୁଆ ମାନଙ୍କ ସାଙ୍ଗେ। ଦେଖ, ଆମେ ସବୁ ମିଶିକି କେନ୍ତା ସୁନ୍ଦର ଭାବରେ ଆମ୍ ପତର ଲଗେଇଦେଲୁ। ମୋର୍ ପାଖେ ତ ହେତ୍କି ଡେକୋରେସନ ଜ୍ଞାନ ନେଇ ନ, ଫିର୍ ବି ଯାହା ଜାନିଛେ ଟିକେ ଟିକେ କରୁଛେ। ଯେତେବେଲେ ମୁଇଁ କ୍ୟାମେରା ଷ୍ଟାର୍ଟ କରସି ନା, ସୁଟିଂ ଷ୍ଟାର୍ଟ ହେବାର ଆଗରୁ ଇ ପ୍ରକାର ଆଡଭର୍ଟାଇଜ ପହେଲା ଆସେ। ଆଉ ଆମର ଛୁଆ ବେଲେ ଆମେ କେନ୍ଥି ଲାଗି ବେଶୀ ମାଡ଼ ହଉଥିଲୁ ଜାନିଛ? ଝାଲେର୍ ଆଉ ବାନା ଲଗାବାର ଲାଗି। ଫାଇନାଲି ଆମର ଡେକୋରେସନ ରେଡି ହେଇଗଲା। ବତାବ ଟିକେ କେନ୍ତା କାଣା ଲାଗଲା ଯେ। ଯଦି ବି ଭଲ୍ ନାଇଁ ଲାଗଲା, ଭଲ୍ ବଲ୍ ଦବ ନ, ଆମେ ଖୁଶ ହେଇଯିମୁ। ମୋର୍ ଭାଗ୍ୟ ଏତ୍କି ଭଲ୍ ଯେ ଆଜି ପଲା ମୁରୁର ମୁରୁ ବଞ୍ଚଲି, ନାଇଁ ତ ଗଣେଶ ପୂଜା କାଣା କରିଥିତି, ଡାଇରେକ୍ଟ ହସ୍ପିଟାଲ ଥିତି ନ। ଆରୁ ତମେ ସବୁ ଅଙ୍ଗୁର ସାବୁ ଧରିକି ଦେଖି ଆଇଥିତ ମତେ।